ଗୁଟେ ବୁଢ଼ୀ ମା'ଟେ ଥିଲେ, ଆଉ ସେ ସକାଲ ପାଇଲେ ଭିକ ମାଗି ଯାଉଥିଲେ। ମନ୍ଦିରରେ ହଉ କିମ୍ବା ଖୁଲା ଏରିଆରେ ସେ ଭିକ ମାଗୁଥିଲେ। ତ ଲୋକମାନେ ଦେଖିକିରି ତାଙ୍କେ ଆଶ୍ଚର୍ଯ୍ୟ ହଉଥିଲେ ଯେ ପ୍ରକୃତରେ ଏ ବୁଢ଼ୀ ମା'ଟା ମାନେ ଭିକଟା କାଏଁଥିର୍ ଲାଗି ମାଗୁଛେ? ଯେହେତୁ ଦୁନିଆ ଜାଣିଛେ, ସମସ୍ତେ ଜାଣିଛନ୍ ଯେ ତାର ଗୁଟେ ଭେଣ୍ଡିଆ ପୁଅଟିଏ ଅଛେ, ଆଉ ସେ ଭେଣ୍ଡିଆ ପୁଅ ରୋଜଗାରକ୍ଷମ ପିଲାଏ, ରୋଜଗାର କରୁଛେ, ବିଦେଶରେ ରହିକରି ପାଠ ପଢ଼ଲା, ଚାକିରି କଲା, କିନ୍ତୁ ସେ ବୁଢ଼ୀ ମା'ଟା ଭିକ କାଏଁଥିର୍ ଲାଗି ମାଗୁଛେ? ତାର୍ ପୁଅ ଚାହିଁଲେ ତ ସେ ମାନେ ଦେଇପାରତା। ନିହାତି ଭାବରେ ପ୍ରଶ୍ନ ଉଙ୍କି ମାରଲା ଲୋକମାନଙ୍କର ମନରେ। ତ ଗୁଟେ ଦିନ କାଣା କଲେ, ସେମାନେ ପଚରାଲେ, ବୁଢ଼ୀ ମା'କେ ପଚରାଲେ ଯେ ମା, ତମେ ଭିକ କାଏଁଥିର୍ ଲାଗି ମାଗୁଛ? ପ୍ରକୃତରେ ତମର ତ ଭେଣ୍ଡିଆ ପୁଅ ଗୁଟେ ଅଛେ, ଆଉ ବିଦେଶରେ ରହିକରି ସେ ଚାକିରି କରୁଛେ, ବହୁତ ବଢ଼ିଆ ନୌକରି କରୁଛେ, ସେ ଚାହିଁଲେ ତମକୁ ପଇସା ବି ଦେଇପାରତା ମାସିକିଆ ହିସାବରେ। ତ ସେ ବୁଢ଼ୀ ମା କହେଲା, ହଁ, ମୋର୍ ପୁଅ ଯାହା ବି ମତେ ପଇସା ଦେଇଥିଲା, ସେଟା ମୁଇଁ ଅଲରେଡ଼ି ଖର୍ଚ୍ଚ କରି ସାରିଛେଁ, କିନ୍ତୁ ମୋର୍ ପୁଅ ତ ମତେ ପଇସା ନାଇଁ ପଠେ, ବାକି କାଗଜ ମାନେ ପଠାସି। କାଣା ଯେ ସେଟା ତ ମୁଇଁ ଜାଣି, ସେ କାଗଜଟା କାଣା ଆକ୍ଚୁଆଲି ତ ମୁଇଁ ଜାଣି ନାଇଁ ବୋଲିକିରି କହେଲା। ତ ଯେନ୍ ବୁଦ୍ଧିଜୀବୀ ଶିକ୍ଷିତ ଭାଇମାନେ ଯେନ୍ ଥିଲେ, ତ ସେମାନେ କାଣା କଲେ, ବୁଢ଼ୀ ମା'ର ଘର୍ ପାଖ୍କେ ଗଲେ। ଘର୍କେ ଯେତେବେଲେ ଗଲେ, ଦେଖଲେ ଯେ ବୁଢ଼ୀ ମା'ଟା ରଙ୍ଗୀନ ରଙ୍ଗୀନ କାଗଜ ଯେନ୍ଟା ତାର୍ ପୁଅ ପଠେଇ ଦଉଥିଲା ମାସିକିଆ, ସେ କାଣା କରିଛେ, ଦିବାଲରେ ଛାପି ଦେଇଛେ। ତ ଯେତେବେଲେ ଲୋକମାନେ ଦେଖିଲେ, ସେ ପ୍ରକୃତରେ ରଙ୍ଗୀନ ରଙ୍ଗୀନ କାଗଜଟା ରଙ୍ଗୀନ ରଙ୍ଗୀନ କାଗଜ ନାଇଁ ଥାଇ, ବରଂ 20,000, 30,000, 40,000 ପର୍ଯ୍ୟନ୍ତ ଗୁଟେ ଗୁଟେ ଚେକ୍ ଥିଲା। ତ ନିହାତି ଭାବରେ ଆଶ୍ଚର୍ଯ୍ୟର କଥା, ଇନ ଆମକୁ ଗୁଟେ ଶିକ୍ଷା ମିଲୁଛେ ଯେ ବୁଢ଼ୀ ମା'ଟା ଯଦି ସେ ମାନେ ଚେକ୍ର ୟା ତ ସେ କାଗଜର ଭ୍ୟାଲୁଟା ଜାଣି ପାରିଥିତା, ତ ନିହାତି ଭାବରେ ସେ ତାର୍ ମାନେ ରୋଜଗାରଟା ବାହାର କରି ପାରିଥିତା, ସେ ପଇସାଟା କାଢ଼ି ପାରିଥିତା, ନିଜର ଜୀବନକେ ସୁନ୍ଦରମୟ ବନେଇ ପାରିଥିତା। ହଁ ନା ନାଇଁ? ନିହାତି ଭାବରେ ସେ ତାର୍ ଜୀବନକେ ସୁନ୍ଦରମୟ ବନେଇ ପାରିଥିତା, କିନ୍ତୁ ତାର୍ ମାନେ ଅଜ୍ଞାନତା ହିଁ ତାର୍ ସବସେ ବଡ଼ା ଦରିଦ୍ରର କାରଣ ହେଇଗଲା, ଯଦ୍ୱାରା ସେ ଭିକ ମାଗୁଥିଲା। ଲୋକମାନେ ବୁଝିପାରିଲେ ଯେ ପ୍ରକୃତରେ ବୁଢ଼ୀ ମା'ର ଅଜ୍ଞାନତା ହିଁ ଏକା ତାର୍ ଗରିବୀର କାରଣ ଏ, ଆଉ ଭିକ ମାଗବାର କାରଣ ଏ। ତ ଏଇ କାହାଣୀ ଆପଣମାନଙ୍କୁ ଶୁଣାବାର କାରଣ ହଉଛି ଯେ ଆମର୍ ସମାଜ ବି ଆଜି ସେଇ same to same like that, ସେ ବୁଢ଼ୀ ମା ଭଲିଆ। ଆମେ ବି ଆଜି କୌଣସି ମହାପୁରୁଷର ଯଦି ତସବିର ଆମେ ମାନେ ମାର୍କେଟରେ ଦେଖୁଛୁଁ, ତାହେଲେ ସୁନ୍ଦରତା ହିସାବରେ, ମାନେ ବ୍ୟୁଟିଫୁଲ୍ ଦେଖିକିରି, ମାନେ ଘରେ ଇଟା ରଖଲେ ବହୁତ ବଢ଼ିଆ ସୁନ୍ଦର ଲାଗ୍ବା, ଲୋକ ଆସ୍ଲେ ଦେଖବେ ବୋଲିକିରି ଆମେ ଭାବିକିରି କାଣା କରସୁଁ, ମହାପୁରୁଷମାନଙ୍କର ମାନେ ତସବିର ଆଣିକିରି ଆମେ ଘରେ ଉଲେଇ ଦେସୁଁ। ଆଉ ତାଙ୍କର ଯେନ୍ ମୂଲ୍ ବିଚାରଧାରା ଯେନ୍ ଥିସି, ସେ ବିଚାରଧାରାକେ ଆମେ ବାଇକଟ୍ କରିଦେସୁଁ। ମାନେ ସେ ବିଚାରଧାରା ସାଙ୍ଗରେ ଆମର କିଛି ବି ମତଲବ ନାଇଁନ। ସମାଜରେ ବହୁତଟି ଲୋକ ଏମିତି ଆପଣମାନେ ପାଇବେ, ଯେନ୍ମାନେ ଖାଲି ତସବିର ପ୍ରେମୀ, ମାନେ ଫଟୋ ପ୍ରେମୀ। ବିଚାରଧାରା ସାଙ୍ଗରେ କିଛି ତାଙ୍କର ମତଲବ ନାଇଁନ। ତାଙ୍କର ବିଚାରଧାରା, ମୂଲ୍ ବିଚାରଧାରା କାଣା ଥିଲା ସେ ମହାପୁରୁଷମାନଙ୍କର, ସେଥିର୍ ସାଙ୍ଗରେ ତାଙ୍କର ବିଲକୁଲ ବି କିଛି ଲିଙ୍କ ନାଇଁନ। ଆଉ ଏନ୍ତା ଆମର ସୋସାଇଟିରେ ବହୁତଟି ଲୋକ ପାଇଯିବେ। ଆପଣମାନେ ଜାଣିଛନ୍ ଯେ ପ୍ରକୃତରେ ଅନପଢ଼ ଲୋକମାନେ ୟା ତ ନିରକ୍ଷର ଲୋକମାନେ ଆଜି ସମାଜର ବହୁତ ବଡ଼ ମାନେ ପତନର କାରଣ ନାଇଁ, ସେ ଯେତେ ମାନେ ଶିକ୍ଷିତ ସମାଜ ଏକା ଆମର ପତନର କାରଣ ଏବେ। ଶିକ୍ଷିତ ସମାଜ କେବେ ବି ନାଇଁ ଚାହେଁ ଯେ ଗୁଟେ ସେ ବୁଢ଼ୀ ମା ମାନଙ୍କର ଭଲିଆ ମାନେ ଜଣେ ଅନପଢ଼ ଲୋକକେ ଶିଖାବାରଟା, ମାନେ ମହାପୁରୁଷମାନଙ୍କର ରାସ୍ତାରେ ଚାଲବାରଟା। ମାନେ ଯଦି ଜଣେ ଯେକୌଣସି ବ୍ୟକ୍ତି ଭୁଲ ବାଟରେ ଚାଲୁଛେ, ତାହାକେ ଆମେ ମାନେ ମୁଖ୍ୟ ସ୍ରୋତରେ ଆମର ସାଙ୍ଗରେ ମିଶାବାର୍ ଲାଗି ଆମେ ତାହାକେ କେବେ ବି ଚେଷ୍ଟା ନାଇଁ କରି। ଆଉ ମେନ୍ କଥା ହେଲା, ସୋସାଇଟିରେ ଯେନ୍ ବି ଭାଇମାନେ, ୟା ତ ବୟୋଜ୍ୟେଷ୍ଠ ଭାଇମାନେ ହଉ କିମ୍ବା ବୁଦ୍ଧିଜୀବୀ ଶିକ୍ଷିତ ଭାଇମାନେ ଯେନ୍ମାନେ ପ୍ରୟାସ କରୁଛନ୍ ସୋସାଇଟିକେ ବେହତରିନ ବନାବାର୍ ଲାଗି, ସେମାନଙ୍କୁ କେବେ ବି ସହଯୋଗ ନାଇଁ ମିଲେ ସୋସାଇଟିରେ। ଏଟା ଅଙ୍ଗେ ନିଭା କଥା, ସମସ୍ତେ ଜାଣି ସାରିଛନ୍। ଏଟା ମାନେ କହେବାର୍ କେ ନାଇଁ ପଡ଼େ। କାଁ ହେଲେ ବୋଲେ ପ୍ରାକ୍ଟିକାଲି ଆମେ ଯଦି ଦେଖମା ତ ଇ ଜିନିଷ ଗୁଡ଼ାକ ଘଟସି। ସୋସାଇଟିରେ ଯିଏ ବଦଲାବ ଆନବାର୍ ଲାଗି ଚେଷ୍ଟା କରସି, ଆପଣ ଜାଣିଛନ୍ ଯେ ବ୍ୟବସ୍ଥା ପରିବର୍ତ୍ତନ ଆଉ ଅବସ୍ଥା ପରିବର୍ତ୍ତନର ଲଢ଼େଇ ବହୁତ ସଂଘର୍ଷମୟ। ସେଥିର୍ଲାଗି କୌଣସି ମାନେ ରୋଜଗାରକ୍ଷମ ବ୍ୟକ୍ତି ହଉ ୟା ତ ଯିଏ ସମାଜରେ ଅଲରେଡ଼ି ସୁପ୍ରତିଷ୍ଠିତ ଯାହାକେ କହେସନ୍, ସେ କେଭେ ବି ନାଇଁ ଚାହେଁ ଯେ ଅଲଗା ଲୋକମାନେ ଶିକ୍ଷା ପାଉ ଆଉ ପ୍ରତିଷ୍ଠିତ ହଉ ବୋଲିକରି। କାରଣ ସେମାନେ ଯଦି ଲେଭେଲରେ ଆସିଗଲେ, ତାହେଲେ ତାର୍ ଲେଭେଲଟା ତଲକେ ଖସି ଯିବା, ୟା ତ ତାର୍ ଇଜ୍ଜତ ଯେନ୍ ସମ୍ମାନ ଅଛି ଯେନ୍ ସୋସାଇଟିରେ, ତ ସେ ସମ୍ମାନଟା ତଲ୍କେ ହେଇଯିବା। ସେଥିର୍ଲାଗି ସେ କେବେ ବି ନାଇଁ ଚାହେଁ ସେ ଜିନିଷ ମାନେ କରବାର୍ ଲାଗି। ତ ତାର୍ କାଏଁ ଦରକାର ପଡ଼ିଛେ ସୋସାଇଟିକେ ମାନେ ଭଲ୍ ଶିକ୍ଷା ଦେବା, ମହାପୁରୁଷମାନଙ୍କର ବିଚାରଧାରାରେ ଚାଲବାର୍ ଲାଗି ଲୋକଙ୍କୁ ହାତ ବଢ଼ାବା? କିଛି ଦରକାର ନାଇଁନ। ତ ଯୁବଗୋଷ୍ଠୀ ଭାଇମାନଙ୍କୁ ଅନୁରୋଧ ଯେ ଆମେ ପ୍ରୟାସ କରୁଁ ସୋସାଇଟିକେ କେନ୍ତିକିରି ଆମେ ସୁପ୍ରତିଷ୍ଠିତ, ଗୋଟେ ସୁସଜ୍ଜିତ ସମାଜ ବନାମା, ଯେନ୍ ସମାଜରେ କି ମାନେ ଅନ୍ଧବିଶ୍ୱାସ ନାଇଁ ଥିବା, ନିରକ୍ଷରତା ନାଇଁ ଥିବା, ସମସ୍ତେ ମାନେ ଅଜ୍ଞାନତାରୁ ବାହାରକେ ବାହାରିକିରି ଗୋଟେ ଶିକ୍ଷିତ ସମାଜ ବନି ପାରୁଥିବା, ସେଥିର୍ଲାଗି ଜୋରଦାର ପ୍ରୟାସ କରୁନ୍। ଯଦି ଆପଣ ଲେଖି ନାଇଁ ପାରୁଛନ୍, ତାହେଲେ କହୁନ୍। ଆଉ ଯଦି କହି ନାଇଁ ପାରୁଛନ୍, ଯିଏ କହୁଛେ, ଯିଏ ଲେଖୁଛେ, ତାହାକେ ସହଯୋଗ କରୁନ୍, ସଂଘର୍ଷ ଲାଗି ଆପଣ ତାକତ ଦଉନ୍ ତାହାକେ। ଆଉ ଏଇଟା ବି ଯଦି କରି ନାଇଁ ପାରୁଛନ୍, ତାହେଲେ ଯିଏ ଲଢ଼ୁଛେ ଆର୍ ଯିଏ କହୁଛେ, ତାହାକେ ସହଯୋଗ କରୁନ୍। ତାରପରେ ଦେଖବେ ସୋସାଇଟି କେତେ ବେହତରିନ ବନବା, ଆପଣ ଭାବି ବି ନାଇଁ ଥିବେ। ଆପଣ ଖୁଦ୍ ନିଜେ ଗୁଟେ ମଞ୍ଚ ହେ, ଆପଣଙ୍କୁ କୌଣସି ଧନର ଜରୁରତ ନାଇଁ ହୁଏ, ଆପଣଙ୍କୁ କୌଣସି ମଞ୍ଚର ଜରୁରତ ନାଇଁ ହୁଏ, ଆପଣ ଖୁଦ୍ ନିଜେ ଗୁଟେ ବିଦ୍ୟାଳୟ ହେଇପାରବେ। ଆଉ ବିଦ୍ୟାଳୟର କାମ ହେଲା ପ୍ରତ୍ୟେକ ଲୋକଙ୍କୁ ସୁଶିକ୍ଷିତ ବନାବାରଟା। ଆଉ ଇ ପ୍ରୟାସ ସବୁବେଲେ ଜାରି ରଖୁନ୍। ସମସ୍ତଙ୍କୁ ଭିଡ଼ିଓର ଅନ୍ତ ଟାଇମ୍ରେ ଆଉ ଥରେ ସମସ୍ତଙ୍କୁ ଜୁହାର। ଆଉ ୟଶୋଧାରା ଟିଭିରେ ଆପଣମାନେ ଯଦି ନୂଆ ଦେଖୁଛନ୍, ତାହେଲେ ନିହାତି ଭାବରେ ରେଡ଼୍ ବଟନ୍କେ କ୍ଲିକ୍ କରିକରି ଆପଣ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ବି ଦବେଇ ଦେବେ, ଯଦ୍ୱାରା ମୋର୍ ଭିଡ଼ିଓ ହୁଏତ ଆପଣମାନଙ୍କର ପାଖକେ ସବୁବେଲେ ପହଞ୍ଚି ପାରବା। ଆଉ ଯଦି ଆପଣମାନେ ଫେସବୁକ୍ ପେଜ୍ରେ ଦେଖୁଛନ୍, ତାହେଲେ ପେଜ୍କେ ଲାଇକ୍ କରୁନ୍, ଫଲୋ କରୁନ୍ ଆଉ ସେୟାର ବି ନିହାତି ଭାବରେ କରବେ। ସମସ୍ତଙ୍କୁ ଆଉ ଥରେ ଧନ୍ୟବାଦ।